ଏଟା ଭଲ୍ ଲାଗ୍ବା, ଏଟା ଭଲ୍ ନାଇଁ ଲାଗେ। ହାଁ? ଏଟା ଭଲ୍ ନାଇଁ ଲାଗେ। ଡବଲ ଇଟା କରିଦେବା, ଡବଲ ପୁର। ସୁଶାନ୍ତ, ଏଟା କାଣା ବନଉଛୁ ତୁଇ? ଇଟା ପତର ପୁଡ଼ା ପରେ। ପତର। ଇଟା କେନ୍ତି ବନବା? ଇଟା ଇ ବନବା, ଯେନ୍ତି ବନାସନ୍ ବନେଇ ଦଉଛେଁ, କେନ୍ତି ବନବା ହେଟା ପଚାରବୁ ବୋଇଲେ ମତେ ନାଇଁ। ବୋଇଲେ ତୁଇ ନାଇଁ ବନଉ? ନାଇଁ, ଇଟା ସୁଜିତ ପଚାରବୁ ବୋଇଲେ କହିଦେବା। ଓ, ସୁଜିତ ବନାବା ଏଟା। ବନଉଛେଁ, ବାକି କେନ୍ତି ହେବା ନାଇଁ ଯେ। ପତର ନେଇକି ବନାବା ଆଉ। ସପିନ, ଚାହା ପିଉଛ, କେନ୍ତା ଲାଗୁଛେ ଚାହା? ଫ୍ୟାଣ୍ଟାଷ୍ଟିକ୍। ଭଲ୍ ଲାଗୁଛେ? ମାଟିର୍ ଚାହା। ବିନା ପାନି କ୍ଷୀର୍ ଚାହା ହେଇଛେ ବାବୁ। କିଏ ସ୍ପନ୍ସର କରିଛି କହିଲେ ଏଟା? ଆନନ୍ଦ। ଗୁଟେ ୱାର୍ଡ, ଆନନ୍ଦ। ଆନନ୍ଦ। ଆନନ୍ଦ ବୋଇଲେ କିଏ ନାଇଁ ଜାନି ପାରିଲି ମୁଇଁ ଇଏ। ଆନନ୍ଦ, ଭଲ୍ ଲାଗଲା ତାର। ଓ, ଭଲ୍ ଲାଗଲା। ପ୍ୟାକିଂ କରୁଛେ ଦେଖ। ଅମିତ, ଅମିତ, କାଣା ଖାଉଛୁ? ମଛଲି। ମଛଲି। କେନ୍ତା ଟେଷ୍ଟ କେନ୍ତା ଅଛେ? ବ୍ୟୁଟିଫୁଲ୍। ବ୍ୟୁଟିଫୁଲ୍। ମସ୍ତ। ବୋଲେ ପିସ୍ଟେ ମତେ ବି ଖାଇବାକେ ପଡ଼ବା ଲେଖା ଲାଗୁଛେ। ଇଟା ମୁଇଁ ଖାଇବି। ଖାବି, ଖାବି, ଖାବି। ଦେଖ, ଖାବୁ, କାଣା କହେବୁ? ତାର ବନା ହେବା। ବୋଲେ ହେଟା ବାଇନିଂ ତାର ବନା ହେବା ବଲ୍। ଭାଇ, ମାଛ ଗରମ ଗରମ, ଯେ ଖାଇବ ଖାଇଦିଅ। ହଁ। ହଉ।